अभी हम देख सकते हैं ବିଜୁ ଜନତା ଧନ୍ୟବାଦ ସିଦ୍ଧାନ୍ତ। ଆଜି ବିଜୁ ଯୁବ ଛାତ୍ର ଜନତା ଦଳ ତରଫରୁ ଯେନ୍ ଡାକରା ଦିଆଯାଇଛେ, ଆଉ କି ଆମର ସମ୍ବଲପୁର ରୋଡ ଷ୍ଟେସନ, ଯେନ୍ଟା କି ଆମର ଫାଟକ ନାଁରେ ପଡିଛେ, ଯେନ୍ଟା କି ବନ୍ଦ କରିଦେବା ଲାଗି କେନ୍ଦ୍ର ସରକାର ଗୁଟେ ହୀନ ଚକ୍ରାନ୍ତ କରୁଛନ୍ ଏବଂ ରେଲ ମନ୍ତ୍ରାଳୟ ବିନା କାହା ସାଙ୍ଗରେ ଆଲୋଚନା କରିକିରି ତାକେ ବନ୍ଦ କରିଦେଇଛେ। ଏବଂ ଯେନ୍ କଥାଟା କି ଗୁଟେ ଲଜ୍ଜାର କଥା ହେ କି ଆମର ସମ୍ବଲପୁରର ଏମପି ସେଟା ପାର୍ଲାମେଣ୍ଟରେ ଉତ୍ଥାନ ମଧ୍ୟ ନାଇଁ କରବାର କି ସେ ଦିଗରେ ତାଙ୍କର ମୁହଁ ମଧ୍ୟ ନାଇଁ ଖୋଲବାର, ଗୁଟେ ଲଜ୍ଜାଜନକ କଥା। ଆଜି ଯେଭଳି ଭାବେ ଆପଣମାନେ ଜାଣିଥିବେ, ଆଗରୁ ପ୍ଲାଟଫର୍ମ ଟିକେଟ 5 ଟଙ୍କା ଥିଲା, ତାପରେ 10 ଟଙ୍କା ହେଲା, ବର୍ତ୍ତମାନ ସେଟାକେ 50 ଟଙ୍କାରେ ପହଞ୍ଚେଇ ଦିଆଯାଇଛି। ତ ଜଣେ ନିଜର ପରିଜନ, ନିଜର ସମ୍ପର୍କୀୟକେ ଯଦି ରେଲୱେ ଷ୍ଟେସନକେ ଛାଡ଼ି ଯିବା, ତାହେଲେ ସେଟା ବି ତାର ଲାଗି ଡିଫିକଲ୍ଟ ହେବା। ସେ ଯାଇକିରି ଯଦି ଭିତରକେ ବିନା ଟିକେଟରେ ପ୍ରବେଶ କରବା, ତାହେଲେ ସେ ଫାଇନ ନେବା ଲାଗି ବାଧ୍ୟ ହେବା। ତ ଆଜି ଯେନ୍ ଭଳି ଭାବେ ସେ ଫାଟକ ଷ୍ଟେସନକେ ବନ୍ଦ କରିଦେବାର କଥା ହଉ କି ବିଭିନ୍ନ ରେଲୱେ ଷ୍ଟେସନ, ବିଭିନ୍ନ ଏୟାରପୋର୍ଟକେ ଆଦାନୀ ଅମ୍ବାନୀ ନାଁରେ କେ ବିକ୍ରି କରିଦେବାର କଥା ହଉ, ଆଜି ଆପଣମାନେ ଜାଣିଥିବେ ବିଭିନ୍ନ ରାଷ୍ଟ୍ରାୟତ୍ତ ବ୍ୟାଙ୍କ ମାନେ ମଧ୍ୟ ବନ୍ଦ ଅଛି। ଆଜି ବ୍ୟାଙ୍କ କର୍ମଚାରୀ ମାନେ ମଧ୍ୟ ଆନ୍ଦୋଳନ କରୁଛନ୍ ପ୍ରାଇଭେଟାଇଜେସନ ବିରୁଦ୍ଧରେ। ତ ଏଇଟା କେନ୍ ଭଳି ଗୁଟେ କେନ୍ଦ୍ର ସରକାର ଅଛେ, ଯିଏ ଗୁଟେ ସାଧାରଣ ଲୋକର କଥା ବୁଝି ନାଇଁ ପାରବାର, ଗୁଟେ ଚାଷୀର କଥା ବୁଝି ନାଇଁ ପାରବାର, ଗୁଟେ ଛାତ୍ର ଯୁବର କଥା ବୁଝି ନାଇଁ ପାରବାର? ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର ଶହ ଶହ ହଜାର ହଜାର ଛାତ୍ରୀ ଛାତ୍ର ସବୁବେଳେ ଫାଟକ ଷ୍ଟେସନ ଉପରେ ନିର୍ଭରଶୀଳ। ବରଗଡ଼ରୁ, ବଲାଙ୍ଗୀରରୁ ଏବଂ